ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନ ନିଶିକା ଓଡ଼ିଶା ଭ୍ଲଗ୍‌ରେ। ଆଉ ଏଇଟା ହଉଛି ମର୍ଣ୍ଣିଂ ଟାଇମ୍, ସକାଳୁ ସକାଳୁ ମୁଇଁ ବନଉଛେଁ ନାସ୍ତା। ଆଉ ଏଇଟା ନାସ୍ତା ମୁଇଁ ବନଉଛେଁ ଆକ୍ଚୁଆଲି ଇଶାନ ଲାଗି, ସେ ଖାଏବା ଆଉ ଟିଫିନରେ ନେଇକିରି ଯିବା। ଆଜି ଚକେଲ ବନଉଛେଁ, ଯେହେତୁ ସଟରଡେ ଥିଲା, ଏଇଟା ସଟରଡେ ଦିନର ଭିଡ଼ିଓ। ଭିଡ଼ିଓ ଟିକେ ମୋର ଟିକେ ଲେଟ୍ ହେଇଯାଉଛେ, 3-4 ଦିନ ହେବା ଭିଡ଼ିଓ ନାଇଁ ଦଉଥାଇ। ତ ସଟରଡେ ଦିନର ଭିଡ଼ିଓ ଏଇଟା। ତ ସଟରଡେ ଦିନ କାଣା ହେସି ନା, ପରୀର ହାଫ୍ ଡେ ଥିସି, ବୋଲେ ତାହାକେ ଚକେଲ ଚୁଗଲା ବି ଦେଇଦେଲେ ଚଲସି। ସେ ଟିକେ ଚକେଲକେ ଏତେ ପସନ୍ଦ ନାଇଁ କରେ, କିନ୍ତୁ ମୋର ଇଶାନଟା ଖାଇଦେସି, ତାହାକେ କେଭେ ବି ନାଇଁ କାଁ। ମାନେ ଇଶାନର ଏତ୍କିରି ଗୁଟେ ଏ ଯେ କେନ୍ସି ଜିନିଷ୍ କେଭେ ନାଇଁ ବାହୁନେ, କେନ୍ଟା ନାଇଁ ଖାଏନେ ବୋଲେ, କିନ୍ତୁ ତାର୍ ପସନ୍ଦର ଜିନିଷ୍ ହେଇଥିବାର କଥା। ବାକି ତାହାକେ ଚକେଲ ଦେଇଦେଲେ ବି ହଁ, ରୁଟି ଦେଲେ ବି ହଁ, କିନ୍ତୁ ମୁଇଁ ଚକେଲଟା ଟିକେ ଡେଲି ଡେଲି ନାଇଁ ଦିଏଁ, ରୁଟି ହିଁ ଦେସି ସବୁଦିନି। ଏନ୍ତା କେଭେ କେନ୍ତା ଦିନେ ଦିନେ ଚକେଲ ଦେସି। ବ୍ୟାକଗ୍ରାଉଣ୍ଡର ସାଉଣ୍ଡକେ ଟିକେ ଇଗ୍ନୋର କରବେ, କାଁ କରିକି ଇଟା ମୁଇଁ ଘର୍ ଭିତରେ ଅଛେଁ, ମାନେ ଭିଡ଼ିଓ ଏଡ଼ିଟ୍ କରୁଛେଁ, ଫେର୍ ବି ସେ ଆମର୍ ଉପରର୍ ଛୁଆମାନେ ଅଛନ୍, ଖେଲୁଛନ୍, ତ ଟିକେ ଚିଲ୍ଲା ଚିଲ୍ଲି ଆବାଜ ଆସିଗଲା। ତ ଇଟା ପଲେଇ ଆଇଲି ଫେର୍ ଅଲଗା ଆଡ଼େ ମୁଇଁ। ଏନ୍ତା ହଉଛି ଇହାଦେ, କାଁ କରବେ କହୁନ୍, ଆଗରୁ ସିନା ଏକ୍ଲା ଘରେ ଥିଲୁ, ଇହାଦେ ଉପରେ ଦୁଇ ଘର୍ ରହିଲେନ, ତ ତାଙ୍କର୍ ବି ଛୁଆମାନେ ଅଛନ୍, ସବୁ ଜିନିଷ୍କେ ବି ଟିକେ ଦେଖବାର୍କେ ପଡ଼ୁଛି। ଛୁଆମାନେ ଥିଲେ ତ ଏନ୍ତା ଘରେ ଚାଲି ହିଁ ଥିସି। ତାପରେ ମୁଇଁ ଇଟା ଦେଖୁନ୍ ଚକେଲ ବନେଇ ସାରଲି, ଆଉ ଇଶାନ ଲାଗି ମୁଇଁ ଇଟା ଟିଫିନ୍ ପ୍ୟାକ୍ କରିଦଉଛେଁ। ପରୀ ଲାଗି ମୁଇଁ ଆଜି ସକାଳୁ ହିଁ ପରୀକେ ମୁଇଁ ଦେଇ ଦେଇଥିଲି ଟିଫିନ୍ଟା, ନାଇହେଲେ ଏବେ ନାଇହେଲେ ମୁଇଁ ନାଇକେଁ, ମୁଇଁ କେନ୍ତା କରୁଛେଁ କି ତାକେ ଟିଫିନ୍ ପ୍ରାୟ ତାର୍ 9, 9:30 ବଜେ ପଠାସି ତାଙ୍କର୍ ହାତେ। ଫେର୍ କାଁ କରିକି ତାର୍ ସ୍କୁଲଟା ପାଖେ, ସେ ଗରମ ଗରମ ଟିକେ ଖାଇବାର୍ ଲାଗି ପସନ୍ଦ କରସି, ଥଣ୍ଡାଟା ଟିକେ ଏତେ ମନ୍ ନାଇଁ କରେ ବୋଲିକିରି। ବାକି ଆଜି ଦେଇ ଦେଇଥିଲି ତାକେ। ରେଡ଼ି ହେଇଗଲା ଇଶାନର ଟିଫିନ୍। ଆଉ ଇ ଯାଇଛନ୍ ଟିକେ ବଜାର, ଆଜି ଶନିବାର ଏ, ଶନିବାର ବଜାର ଏ ଆମର୍ ଇନ, ବୋଲେ ବଜାର ସାମାନ ପତର ଆନଲେ, ତାପରେ ସେ ଗାଧଲେ ନାସ୍ତା କରବେ, ତ ଆମର ଦି ଜଣଙ୍କର ଲାଗି ପଛେ ବନାମି। ତ ବଜାରରୁ କାଣା କାଣା ଆନୁଛନ୍ କେ ଜାନିଛେ ଦେଖୁଁ। ତ ଚାଲୁନ୍, ଗୁଟେ ବହୁତ ସୁନ୍ଦର ରେସିପିଟେ ଆପଣମାନଙ୍କର ସାଙ୍ଗେ ସେୟାର କରମି, ଟିକେ ପରେ କରମି, ଚାଲ। ତ ଇହାଦେ ମୁଇଁ ଇଟା ବସିକିରି ବାଛୁଛେଁ ଛତି। ଦେଖୁନ୍, ଆଉ ଇ ଯାଇଥିଲେ ମାର୍କେଟ, ମାର୍କେଟରୁ ବି ଆସିଯିବେ, ସବୁ ତୁନ୍ ଶାଗ୍ ଆଜି ଯେହେତୁ ଆମର ସଟରଡେ ଇନ, ମାନେ ଶନିବାର ଦିନ ଆମର ଇନ ମାର୍କେଟ ଥିସି, ତ ତୁନ୍ ଶାଗ୍ ଟିକେ ଭଲ୍ ମିଲସି। ହେନ୍ତେ ତ ହୋଟେଲରେ ବି ଡେଲି ମିଲୁଛେ ଇହାଦେ ସବୁଦିନ। ବାକି ଶନିବାର ଦିନ ଗଲେ ଆଉ କାଣା କି ଆଉ ଟିକେ ଭେରାଇଟି ଭଲ୍ ସବୁ ଜିନିଷ୍ ମିଲି ପାରସି, ତ ହେଥିଲାଗି ମୁଇଁ ଯାଉ ବୋଲସି। ତ ଏଇଟା ଛତି ଆନିଥିଲେ, ତ ଛତିକେ ମୁଇଁ ଆଘ ବାଛି ଦଉଛେଁ, ବାଛିକିରି ଏଇଟା ରଖିଦେମି, ଆର୍ ତାପରେ ପଛେ ତୁନ୍ ଶାଗ୍ ସବୁ ରଖିକିରି ପଛେ ରନ୍ଧା ବଢ଼ା ଯେନ୍ଟା ଯେନ୍ କରମି। ଆଉ ଆଜି ଆପଣମାନଙ୍କର ସାଙ୍ଗେ ଗୋଟେ ରେସିପି ବି ସେୟାର କରମି। ଆପଣମାନେ ବହୁତ ଜଣ ଭଉଣୀମାନେ ମୋ ରେସିପି ମାନେ ବି ପସନ୍ଦ କରସନ୍। ତ ଏଇଟା ମୁଇଁ କେବେକା କାଲି କି ପରଦିନ ଗୋଟେ, ତାର୍ আগর ଦିନ କି ତାର୍ আগর ଦିନ ଏନ୍ତା କେବେ ଗୋଟେ ରେସିପିଟା ଇଭିନିଂରେ ବନେଇଥିଲି, ତ ପନିର ରେସିପି। ତ ଆସିଗଲେ ଇ ଦେଖୁନ୍, କ୍ୟାମେରା ସାମ୍ନାରେ ଛେକିଦେଲ ହୋ ବୋଇଲି ତାଙ୍କେ ମୁଇଁ। ଆସିଗଲେ, ଏଇଟା ମୁଇଁ ଛତି ବାଛୁଛେଁ, ଆଉ କାଣା କାଣା ଆନିଛନ୍ ଯେ ଚାଲୁନ୍ ଆଗ ଟିକେ ଦେଖିଦେମା, ଆର୍ ତାପରେ ଫେର୍ ଛତିଟାକେ ବାଛମା। ମକା ତ ଦିଶୁଛେ ଏଇଟା ଉପରେ ଉପରେ, ଆପଣମାନଙ୍କୁ ବି ଦିଶୁଥିବା ମକା। ଇହାଦେ କିନି ମତେ ମକାଟା ଆକ୍ଚୁଆଲି ସେ ମିଠା ମକା, ସୁଇଟ୍ କର୍ନ ବେଶୀ ପସନ୍ଦ। ଇ ସାଧାଟା ଏବେ ଆଉ ଭଲ୍ ନାଇଁ ଲାଗବାର୍। ବାକି ଇହାଦେ କେନ୍ତା ହେଇଛେ, ସେ ସୁଇଟ୍ କର୍ନ ଆଏବାର୍ ହିଁ ନାଇଁ, ଇହାଦେ ଇ ସାଧାଟା ହିଁ ଆଉଛେ, ହେତେ ଖାସ୍ ନାଇଁ ଲାଗଲା। ତ ବାଦାମ ବି ଆନିଛନ୍, ମୁନଗା, ଏଇଟା ମୁନଗା ଝୋଲ୍ କରମି ବୋଇଲି। ଦେଖୁନ୍, ବାଦାମ ଆଉ ବାକି ସବୁ ତୁନ୍ ଶାଗ୍, ଜହ୍ନି, ସିମଲା ମିର୍ଚା, ସବୁ ଜିନିଷ୍ ଆମର୍ ପରୀର ବହୁତ ପସନ୍ଦ ଇ ଜିନିଷ୍ ମାନେ। ଦେଖୁନ୍, ଆଉ ପାତଲଘଣ୍ଟା, ଆଲୁ, ପିଆଜ ଅଛି ଭିତରେ, ଦେଖିଦଉଛେ ମୁଇଁ ସବୁ ଏଇଟା। ତ ଚାଲୁନ୍ ଫେର୍ ଏଟାକେ ସାଇଡ଼୍ରେ ରଖିକିରି ଫେର୍ ଛତିଟାକେ ବାଛି ଦେଇକିରି ମୁଇଁ ଫେର୍ ସବୁ ତୁନ୍ ଶାଗ୍କେ ରଖ୍ମି। ତ ଚାଲୁନ୍ ଫେର୍ ରନ୍ଧା ବଢ଼ା କର୍ମା, ରେସିପିଟା ବି ଆପଣମାନଙ୍କର ସାଙ୍ଗେ ସେୟାର କରିଦେସି। ତ ତୁନ୍ ଶାଗ୍କେ ମୁଇଁ ସବୁ ଇହାଦେ ଗଦେଇ ଦେଇଛେନ, ସବୁ ଇହାଦେ ରଖ୍ମି। ଫୋନ୍ରେ କଥା ହଉଛନ୍, ହେଥିଲାଗି କଥା ହଉଛନ୍। କବାଟଟାକେ ବନ୍ଦ କରିଦେଲି, ତାଙ୍କର ଆୱାଜ ଆସୁଛେ ନା। ଆକ୍ଚୁଆଲି ଆମର ସବୁ କାମ ହଉଛେ ଫୋନ୍ ଫାନ୍ରେ, ତ ସବୁବେଲେ ଫୋନ୍ ହିଁ ଆସୁଥିସି। ତ କାଁ କର୍ମା କହୁନ୍, କଥା ହିଁ ଆଉଥିସନ୍। ତ ମୁଇଁ ନାସ୍ତା, ତାଙ୍କର୍ ଲାଗି ଯାଏସି ଗାଧବେ, ମୁଇଁ ନାସ୍ତା ବନେଇ ଦେସି, ମୁଇଁ ବି ନେଇ ଖାଁ, ଦି ଜଣ ଖାଇଦେମୁ। ତାପରେ ମୁଇଁ ରନ୍ଧା ବଢ଼ା କର୍ମି। ଆଉ ଆଜି ଗୁଟେ ବହୁତ ସୁନ୍ଦର ରେସିପି, ମୁଇଁ ଯେନ୍ତା କି କହିଲି, ବହୁତ ବଢ଼ିଆ ରେସିପିଟେ ଅଛେ। ତ ସେ ରେସିପିଟା ଏଥିରେ ଦେଇଦେସି, ନେକ୍ସଟ ଫେର୍ ଆମେ ପୁରା ବ୍ଲଗିଂ ଭିଡ଼ିଓ ବନାମା, ମାନେ ଆଗରୁ ଯେନ୍ତା ବନଉଥିଲା। ତ ରେସିପିଟା ଦେଖୁଥାଉନ୍, ତାପରେ ଭିଡ଼ିଓଟାକେ ଏଣ୍ଡ କର୍ମା। ଚାଲୁନ୍ ଦେଖମା ଏବେ ରେସିପିଟା। ଆଉ ଇଟା ହଉଛେ ନିକେ ମୁଇଁ ମୋର୍ ଷ୍ଟାଇଲ୍ରେ ପନିର୍ ରେସିପି ମାନେ ବନାସି ସବୁବେଲେ। କାଁ କରିକି ଆମେ ତ ଯେନ୍ଟା ଦେଖଲେ ନେଇକେ ସେନ୍ତା ହିସାବେ ବନେଇ ହେବାଟା ମୁସ୍କିଲ୍ ଲାଗ୍ସି ମତେ। କାଁ କରିକି ମତେ ହେତେ ନାଇଁ ଭଲ୍ ଲାଗେ, ମତେ ନିଜର୍ ହିସାବେ ବନାଲେ ନା ବହୁତ ଭଲ୍ ଲାଗ୍ସି। ଆଉ ଆଜିର ମୁଇଁ ଯେନ୍ତା ହିସାବେ ମୁଇଁ ବନେଇଛେଁ, ବହୁତ ହି ଟେଷ୍ଟି ଥିଲା, ପୁରା ସେ ଢାବା ଟାଇପ୍ର ଲାଗୁଥିଲା, ବଢ଼ିଆ ଲାଗୁଥିଲା। ତ ଦେଖୁନ୍, ମୁଇଁ ତେଲ୍ ଦେଇଦେଲି, ତାପରେ ଜିରା ଟିକେ ଦେଇଦେଲି, ତାପରେ ଇନ ମୁଇଁ ପିଆଜ୍ ଦୁଇଟା କାଟିକି ରଖିଥିଲି, ସେଟାକେ ଦେଇଦେଲି। ତାପରେ ଏଥି ଲେସୁନ୍ ଆଉ ଅଦା ଦେଇଦେଲି। ଲେସୁନ୍ ଟିକେ ରଖିଥିଲି ଛଡ଼େଇକିରି, ତାପରେ ଅଦା, ତାପରେ ଏଇଟା ଦଉଛେଁ ମୁଇଁ କାଜୁ। ଦେଖୁନ୍, ଆଉ ପନିରରେ ଆପଣମାନେ ସବୁବେଲେ ଟିକେ ଚେଷ୍ଟା କରିବେ କାଜୁ ଟିକେ ଦେବାର୍ ଲାଗି, ତାର୍ ଟେଷ୍ଟ ପୁରା ଦୁଗୁନା ହେଇଯାଏସି। ପନିରରେ କାଜୁ ଟିକେ ଦେବେ, ଆଉ କାଣା କି କ୍ରିମ୍ ଥିଲେ ଦେବେ, ନାହେଲେ ଆପଣମାନେ ନେଇକେ ମୁଇଁ ଲାଷ୍ଟ ସେଟା ବତାମି ମୁଇଁ କେନ୍ତା କେନ୍ତା କଲି ଯେ। ଆପଣମାନେ ଦେଖୁନ୍, ଇଟା ପରି ମୋର୍ ସାଙ୍ଗେ ଚାଲିଛେ ନୁ, ତାର୍ଟା ସବୁବେଲେ ଚାଲିଥିସି। ମୁଇଁ ଯଦି କେନ୍ କାମ୍ କରୁଥିମି, କାଣା କରୁଥିମି, ସେ ଯଦି ଘରେ ଅଛି, ସେ ମୋର୍ ପଛ୍ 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 ହଉଥିବା। ତ ଦେଖୁନ୍, ଇଟା କାଣା ଗୁଟେ, ହଁ, ଅଦାଟା ମୁଇଁ ଭୁଲି ଯାଇଥିଲି, ତ ଅଦା ଟିକେ ଇଟା ମୁଇଁ ଦେଇ ଦଉଛେଁ। ତ କାଣା କାଣା ଦେଲି ଯେ ଆପଣମାନଙ୍କୁ ମୁଇଁ କହିଦେଲି। ମୁଇଁ ଏଥି କିଛି ବି ମାନେ ସେନ୍ତା ଖଡ଼ା ମସଲା ନାଇଁ ଦେଇ, ଖାଲି ଟିକେ ଜଷ୍ଟ ଲବଙ୍ଗ ଆଉ ଇଲାଚି ଦୁଇଟା ଦେଇଥିଲି, ବାସ୍ ସେତ୍କି। ଆଉ ଗୋଲମରିଚ ଚାହିଁଲେ ଆପଣମାନେ, ମୁଇଁ ଗୋଲମରିଚ ହଁ ଗୁଟେ ଦୁଇଟା ବି ଦେଇଥିଲି, ଚାହିଁଲେ ଦେଇପାରବେ, ନାହେଲେ ନାଇଁ। ଆଉ ଡାଲଚିନି ଟିକେ, ହଁ, ଟିକେ ଜଷ୍ଟ ଦେଇଥିଲି, କାଁ କରିକି ଡାଲଚିନି ଫ୍ଲେଭରଟା କିନି ଆମର୍ କାହାକେ ହେତେ ପସନ୍ଦ ନାଇଁ, ହେଥିଲାଗି ମୁଇଁ ଟିକେ ଜଷ୍ଟ ଡାଲଚିନି ପକେଇଥିଲି। ଆଉ ସେ ବଡ଼ ଇଲାଇଚି କାଣା କାଣା ଆଉ ଦେସନ୍, ଜାଇଫଲ୍ କାଣା କାଣା, ମୁଇଁ ହେନ୍ତାଟା କିଛି ବି ନାଇଁ ଦିଏଁ। ଦେଖୁନ୍, ଏଟାକେ ଟିକେ ଆମେ ଭାଜି ହେବାର୍କେ ଦେମା, ମାନେ ଟିକେ ସଫ୍ଟ ହେବାର୍କେ। ତାପରେ ସାଇଡ଼୍ରେ ମୁଇଁ ପନିରଟା ବି କାଟିଦେମି ଇହାଦେ। ଦେଖୁନ୍, ଆଉ ଇ ପ୍ୟାକେଟ୍ ବାଲା ପନିର ବହୁତ ବଢ଼ିଆ ଆଏସି, ଭଲ୍ ଥିସି ପୁରା। ତ ମୁଇଁ ଅଧା ଇଟା ଟିକେ ବାକି ରଖିଦେଲି, ଆଉ ଅଧା କଲି କାଁ କରିକି ଅଧାକେ ଜି ପନିର ଇହାଦେ ରାତି ରାନ୍ଧଲେ କିନି କେହି ଖାଇ ନାଇଁ ପାରୁ। ଆମର୍ ହେତ୍କିରି କାହାକେ ପନିର ପସନ୍ଦ ନାଇଁ, ଖାଲି ମୋର୍ ଇଶାନକେ ବହୁତ ପସନ୍ଦ ତାର ପନିର। ପରି ବି ଖାଏସି, ବାକି ପନିର ଅପେକ୍ଷା ତାର ଝୋଲଟା ବେଶୀ ଖାଏବା ସେ। ପନିର ଚିଲି ବନାବେ ବେଲେ ବାକି ଜିନିଷ୍ ସେ ସବୁ ବେଶୀ ଖାଏବା। ତ ହେତ୍କି ବାକିଟା ମୁଇଁ ଯେନ୍ ରଖିଛେଁ କିନି, ସେଟାକେ ମୁଇଁ ସକାଳୁ ଚିଲି ବନେଇଦେମି ଯେ ସେମାନେ ଦୁଇ ଛୁଆ ସ୍କୁଲକେ ନେଇକରି ପଲାବେ। ଚିଲି ବନେଇ ଦେଇଥିଲି, ସେଟା ମୁଇଁ ରେସିପିଟା ନାଇଁ କରି, ଯଦି ଆପଣମାନେ କହେବେ ମୁଇଁ କେନ୍ତା କରି ଚିଲି ବନାସି, ତାର୍ ରେସିପି ବି ଆପଣମାନଙ୍କୁ ନେକ୍ସଟ ଟାଇମ୍ ଦେଇଦେମି। ପନିର ମୁଇଁ ମଝିରେ କା କହିଥିଲି, ପନିର ମୁଇଁ ହେତ୍କିରି ନାଇଁ ରାନ୍ଧେ ଘରେ। ଯେତେବେଳେ ବି ଇଚ୍ଛା ହେଲେ ଆମେ ଆମର୍ ପାଖେ ଗୁଟେ ଢାବା ଅଛି, ବହୁତ ବଢ଼ିଆ ଲାଗ୍ସି ସେନର୍ ପନିର ରେସିପି, ପନିର ମସଲା ବି ଭଲ୍ ଲାଗ୍ସି, ଆଉ ପନିର ଭର୍ତ୍ତା ବି ବହୁତ ଭଲ୍ ଲାଗ୍ସି। ତ ଆମେ ରାତିରେ, ଯେହେତୁ ସକାଳ ବେଲି କାଣା ହେସି, ଇଶାନ ନାଇଁ ଥାଏ, ସ୍କୁଲ ହିଁ ଯାଇଥିସି, ତ ଇଭିନିଂରେ ମାନେ ରାତି ଟାଇମ୍ରେ ଆମେ ପନିର ମସଲା ୟା ଫିର୍ ପନିର ଭର୍ତ୍ତା ସେନୁ ଆନି ଆଏସୁଁ, ଆଉ ରାତିରେ ରୁଟି ସାଙ୍ଗେ ଖାଏସୁଁ। ତ ହେଥିର୍ଲାଗି ମୁଇଁ ପନିର ରେସିପି ବି ଆପଣମାନଙ୍କର ସାଙ୍ଗେ ବେଶୀ ସେୟାର ନାଇଁ କରେଁ। କାଁ କରିକି କିଏ ପାରେ ଏତେ ଫଟଫଟ ରାନ୍ଧି ଘରେ ଘିନି ଆନଲେ ଗଲା ପଟି, ସହଜ ଉପାୟ ହେନ୍ତା କିଛି ନାଇଁ ସେ। ବାକି କାଣା ହେସି ନା, ମାନେ ନିଜର ରାନ୍ଧି ଟେଷ୍ଟ ହେତ୍କିରି ନାଇଁ ଲାଗେ ବାଗି ଲାଗ୍ସି, ସେନ ଟେଷ୍ଟ ଯେତ୍କି ଲାଗ୍ସି। ଆମର୍ ଇନ ଢାବାର ଟେଷ୍ଟଟା ବହୁତ ବଢ଼ିଆ ଥିସି। ତ ଏଇଟା ଦେଖୁନ୍, ପନିରକେ ମୁଇଁ ଟିକେ ଛାନି ଦଉଛେଁ। ଆଉ ପନିରକେ ଛାନିକିରି ହିଁ ମୁଇଁ ରାନ୍ଧସି, କଞ୍ଚା କେଭେ ନାଇଁ ରାନ୍ଧେ, ମତେ ଭଲ୍ ନାଇଁ ଲାଗେ। ତ ଏଇଟା ମୋର୍ ଯେନ୍ ଆମେ ସବୁକେ ମାନେ ଭାଜିଥିଲା ଟିକେ ତେଲ୍ ଦେଇକିରି, ଆମର୍ ସବୁ ପିଆଜ, ମାନେ ଯାହା ବି ହଉ, ଟମାଟର ସବୁକେ ମୁଇଁ ଥଣ୍ଡା କରି ଦେଇକିରି ଗ୍ରାଇଣ୍ଡିଙ୍ଗ କରିକିରି ଆନି ଆଇଲି। ତାପରେ ତେଲ୍ ଦେଇଦେଲି, ତାପରେ ଆଉ ଜିରା ନାଇଁ ପକେଇମି ସେଥିରେ, ଡାଇରେକ୍ଟ ମୁଇଁ ଏଇଟା ସେ ଗ୍ରାଇଣ୍ଡିଙ୍ଗ କରିଥିଲା ଯେନ୍ ଆମର୍ ମସଲାଟା, ସେଟାକେ ଡାଇରେକ୍ଟ ଦେଇଦେଲି। ଟିକେ ପାଏନ୍ ଦେଇ ଦେଇକିରି ଗ୍ରାଇଣ୍ଡିଙ୍ଗ ଜାର୍ରେ ଇହାଦେ ଦେଖୁନ୍, ଏଟାକେ ଧୁଇକିରି ଦେଇଦେମି। ଆପଣମାନେ କେନ୍ତା କରି ରାନ୍ଧସନ୍ ମତେ କମେଣ୍ଟ କରିକିରି ବତାବେ। ଯଦି ଏନ୍ତା କରି ନୁହେଁ ରାନ୍ଧନ୍, ଥରେ ସିଓର ଟ୍ରାଏ କରବେ। ବହୁତ ଟେଷ୍ଟି ବନିଥିଲା ପନିର ରେସିପିଟା। ଆଉ ଗ୍ରେଭି ଏନ୍ତା କରି ମାନେ ଭାଜିକିରି ଯଦି ଦେବେ ପିଆଜ ଏଇଟା ମାନେ ନାଇଁ କାଏଁ, ଗ୍ରେଭିଟା ବହୁତ ବଢ଼ିଆ ହେସି ଆଉ ପୁରା ବହଳିଆ ହେଇକିରି ଭଲ୍ ଲାଗ୍ସି ଟେଷ୍ଟଟା। ଖାଲି ଭାଜିକିରି କି ମସଲା, ସାଧା ମସଲା ଦେଇଦେଲେ ଟିକେ ହେତେ ଟେଷ୍ଟ ନାଇଁ ଲାଗେ, ମାନେ ପନିରର ଗୁଟେ ଅଲଗା ଥିସି ରେସିପି। ତ ମୋର୍ ହିସାବେ ଆପଣମାନେ ଥରେ କରି ଦେଖିବେ। ତ ମୁଇଁ ଜିରା ତ ଯେନ୍ ବାଟିଥିଲି, ସେଥିରେ ଟିକେ ଜଷ୍ଟ ଜିରା ଦେଇଥିଲି। ତ ମାନେ ବାଟଲା ଥି ଯେନ୍ ଭାଜିଥିଲା, ଖାଲି ସେତ୍କି ହିଁ ଜିରା ଦିଆହେଇଛି, ଯେନ୍ ଟିକେ ଫୁଟାଲି। ତାରପରେ ଏଇଟା ଧନିଆ ପାଉଡ଼ର ଟିକେ ଦେଇଦେଲି। ଆଉ ପନିର ତରକାରୀରେ ନିକେଁ କି ପନିର ଯେନ୍ସି ବି ରେସିପି ହଉ, ସେଥିରେ ଟିକେ ଜଷ୍ଟ ଆପଣମାନେ ଧନିଆ ପାଉଡ଼ର ଦେବେ, ଦେଖିବେ ବଢ଼ିଆ ଲାଗ୍ସି ଧନିଆ ପାଉଡ଼ରଟା। ଜିରା ପାଉଡ଼ର ନାଇଁ ଦିଆ ଲାଗେ, ଧନିଆ ପାଉଡ଼ର ହିଁ ଡାଇରେକ୍ଟ ଦେବେ। ତାପରେ ମୁଇଁ ଟିକେ ଦେଇଦେଲି ଗରମ ମସଲା। ଗରମ ମସଲାଟା ଆକ୍ଚୁଆଲି ପଛେ ଦେବାର୍ କଥା, ବାକି ମୁଇଁ ମସଲା ସାଙ୍ଗେ ଭାଜି ହେଇଯିବା ବୋଲି ଦେସି। ମତେ ହେତେ ପରେ ଦେଲେ କିନି ବାସ୍ନା ହେସି ଲେଖେନ୍ ଲାଗ୍ସି, ଏତେ ପସନ୍ଦ ନାଇଁ କରନ୍ ଆମର୍। ତ ହେଥିର୍ଲାଗି ଗରମ ମସଲା ମୁଇଁ ସେଇ ସାଙ୍ଗେ ହିଁ ଦେଇଦେଲି। ତ ଟିକେ ମିର୍ଚା ପାଉଡ଼ର ଦେଇଦେଲି, ଦେଖୁନ୍। ଦେଖୁନ୍, ଆଉ ଗୁଟେ ମୁଇଁ କଞ୍ଚା ମିର୍ଚା ବି ସେଥିରେ ଭାଜିଥିଲି। ତାପରେ ଆସିଗଲେ ସାଇଡ଼୍ରେ ଆମର୍ ପତିଦେବ, କାଣା କାଣା କରୁଛନ୍ ଇଟା। ତ ଇହାଦେ ହଲ୍ଦି ପାଉଡର ଦେଇଦେମା, ସ୍ୱାଦ ଅନୁସାରେ ନୁନ୍ ବି ଦେଇଦେମା। ତ ଏଟାକେ ଆଉ ଟିକେ ଭଲସେ କଷିଦେମା ଇହାଦେ। ଦେଖୁନ୍, ମସଲାଟା କଷି ହେଇଯିବା। ତାପରେ ଇହାଦେ ମୁଇଁ ବନ୍ଦ କରମି ମୋର୍ ଏଇଟା, ମସଲାଟାକେ କଷିକିରି ରଖିଦେମି, କାଁ କରିକି ଆମର୍ ଫିଲ୍ଟରରେ ଇହାଦେ ହେଟା ଯେନ୍ ମୋର୍ ହଜବେଣ୍ଡ ଏଇଟା କରୁଥିଲେ ସବୁ ନେଇକେଁ ଏଇଟା, ସେ ଆକ୍ଚୁଆଲି ଆମର୍ ଫିଲ୍ଟର ନେଇକେଁ ସେ ଯେନ୍ ଭିତରେ ଲାଗ୍ସି କାଣା, ମଝିରେ ବର୍ଷକ କି 6 ମାସେ ଘାଏ ଘାଏ ସେଟା ଚେଞ୍ଜ କରବାକେ ପଡ଼୍ସି। ସେଟା ଆଜି ଚେଞ୍ଜ କରବାର୍ ଲାଗି ଇହାଦେ ସେ ମିସ୍ତ୍ରୀକେ ଟାଇମ୍ ହେଲା, ଆସ୍ଲେ ବିଚରା। ତ ଏଇଟା ଆସୁଛନ୍, ମତେ ହେନୁ ଅଲଗେଇ ଦିଅ ସବୁ, ଆର୍ ସେ ଆସ୍ଲେ ନ ବୋଲଛନ୍। ତ ମୁଇଁ ଏଇଟା ଅଟାଟାକେ ଚକଟି ଦେଇକିରି ରଖିଦଉଛେଁ ସାଇଡ଼୍ରେ। ଦେଖୁନ୍, ଅଟାଟାକେ ଚକଟିକି ରଖିଦେମି ଆଉ ମସଲାଟାକେ କଷିକିରି ରଖିଦେଇଥିମି। ତାପରେ ସେଇଟା ସାଜିକିରି ଗଲା ପରେ ତାପରେ ଫେର୍ ଆରମ୍ଭ କର୍ମା ରନ୍ଧାବଢ଼ା। ତ ମସଲାଟା ମୁଇଁ ପୁରା ଭଲସେ କଷି ଦେଇକିରି ରଖିଦେଇଥିମି। ତ ଚାଲୁନ୍, ଏବେ ମସଲାଟା କଷି ହେଇଯାଇଛେ। ମସଲାଟା କଷିକିରି ରଖିଦେଇଥିଲି, ସେଇଟା ସରଲା ପରେ ଯାଇକିରି ଇଟା ମୁଇଁ ଫେର୍ ଘାଏ ଆସିକିରି କରୁଛେଁ। ତ ଇ ବୋଲଛନ୍ କି ଇଟା ପୁରା ପାଣି ଥରେ ଇଟା ଡ୍ରେନ୍ କରବାକେ ପଡ଼୍ସି, ତାପରେ ପାଣିଟା ସବୁ ପଲେଇଗଲେ ସୁଇଚ୍କେ ଅଫ୍ କରିଦେବ ବୋଲୁଥିଲେ। ତ ହଁ ବୋଇଲି। ତ ଦେଖୁନ୍, ଇହାଦେ ପନିର୍କେ ଦେଇଦେଲି ମୁଇଁ। ଆଉ ଇହାଦେ ନିକେ ମୁଇଁ ପାଣିକେ ଗରମ କରିକିରି ରଖିଛେଁ। ଥଣ୍ଡା ପାଣି ଦେଲେ ଟିକେ ଟେଷ୍ଟ ଅଲଗା ହେସି ଆଉ ଗରମ ପାଣି ଦେଲେ ଟିକେ ଟେଷ୍ଟ ଅଲଗା ହେସି। ହଁ, ଇଟା ଭୁଲି ଯାଇଥିଲି, ଯେନ୍ ଆପଣମାନଙ୍କୁ କହୁଥିଲି ମୁଇଁ, ଆପଣମାନେ କ୍ରିମ୍ ବି ଦେଇପାରବେ ବୋଲି। ମୁଇଁ କ୍ରିମ୍ ତ କିଏ ମାନେ କ୍ରିମ୍କେ ଆନିକିରି ରଖଲେ ଘରେ ନେକେ ଖରାପ ହେଇଯାଏସି। ତ କେବେ ପନିର୍ ରାନ୍ଧବି ଯେ ଆନିକିରି କ୍ରିମ୍କେ ସବୁବେଳେ ରଖିଥିବେ। ତ ଆପଣମାନେ କାଣା କରବେ, ଇ ଗୁରସ୍ ଯେନ୍ ସମସ୍ତେ ଇହାଦେ ଗୁରସ୍ ରଖୁଛୁଁ, ତ ଗୁରସ୍ର ସେ ମଲାଇକେ, ଉପରର୍ ମଲାଇଟା ଆଉ ତାର୍ ସାଙ୍ଗେ ଗୁରସ୍, ମାନେ ରୁମ୍ ଟେମ୍ପରେଚର୍ରେ ଥିବାର୍ କଥା, ପୁରା ଗରମ ନାଇଁ, ଗରମ ହେଲେ ବି ଚଲବା, ବାକି ଥଣ୍ଡା ପୁରା ନାଇଁ ଥିବାର୍ କଥା। ସେଟାକେ ଆପଣମାନେ ପନିର୍ରେ ହେଇ ଆସ୍ଲା ବେଲ୍କେ ଦେଇଦେବେ, ଦେଖିବେ ଟେଷ୍ଟ ପୁରା ଦୁଗ୍ନା ହେଇଯାଏସି। ଆମର୍ ଯେନ୍ କ୍ରିମ୍ରେ ଯେନ୍ ଟେଷ୍ଟ ଦେସି ନେକେଁ, ଇଥିରେ ବି ହେଇ ଟେଷ୍ଟ ହିଁ ଦେସି। ତ ମୁଇଁ ପାନିକେ ଗରମ କରିଥିଲି, ଗ୍ରେଭି ଅନୁସାରେ ମୁଇଁ ପାନି ଦେଇ ଦଉଛେଁ। ଆଉ ଏ ଗ୍ରେଭି ଏତ୍କି ରଖିଥିଲି, ଆଉ ବାକି ରଖିଦେଲା ବେଲ୍କେ ପୁରା ଶୁଖା ହେଇଯାଇଥିଲା ନ। ତ ଇହାଦେ ତାର୍ ଉପରେ ଦେଇଦେମା ଆମେ ଟିକେ ମେଥି ପାଉଡର୍। ଇଟା ହଉଛେ ମେଥି ପତର୍, ଦେଲେ କାଣା ହେସି, ପନିର୍ ଟେଷ୍ଟ ଭଲ୍ ଆଏସି। ଧନିଆ ପତର୍ ବି ଆପଣମାନେ ଦେଇପାରବେ, ବାକି ମୁଇଁ ମେଥି ପତର୍ ଲାଷ୍ଟରେ ଟିକେ ଦେଇଦେସି। ବସ୍, ହେଇଗଲା ରେଡ଼ି ଆମର୍ ପନିର୍ ରେସିପି। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା, ପସନ୍ଦ ଆସିବା। ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ। ତ ଦେଖିଲେ ଆପଣମାନେ ଭିଡ଼ିଓଟା, ଆଉ ରେସିପିଟା କେନ୍ତା ଲାଗଲା କମେଣ୍ଟ କରିକି ବତାବେ। ଆଜି ଟିକେ ଖରା କରୁଛେ, ଦେଖ, ଆଜି ଖରା ହଉଛେ, ଆଉ ଟିକେ ଖରା କରିଦେଲେ ପୁରା ଗରମ ଲାଗିଯାଉଛେ। ବର୍ଷା ଡେଲି ହଉଥିବା, କିନ୍ତୁ ଟିକେ ଖରା କରିଦେଲେ ବହୁତ ଗରମ ଲାଗୁଛେ। ତ ଗଛ ପତର ବି ଆମର ସବୁ ଲାଗିଛେ, ଆଉ କାଁ କର୍ମା, ଇହାଦେ କିଛି ଆଉ ତ ହେବାର୍ ନାଇଁ, ବାରିଆଡ଼େ ନାଇଁ ଯେ ଯିବା ପଛେ ଅଲଗା ଦିନ। ତ ଆଶା କରୁଛେଁ ଆଜିର ଛୋଟିଆଟି ଭିଡ଼ିଓ ଆପଣମାନଙ୍କୁ ଭଲ ଲାଗିଥିବା, ପସନ୍ଦ ଆସିଥିବା। ଭିଡ଼ିଓ ଯଦି ଭଲ ଲାଗିଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ତ ଫେର୍ ଭେଟମା ଆଉ ଗୋଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ତକ୍ ରହିଲି, ବାଏ ବାଏ।